କେନେ ଧରବୁ? ଇଠି ନି ଥିବାନ ରେ। ଦେଖ ଟିକେ, ଦେଖ ରେ। ବଢ଼ିଆ ଲାଗୁଛେ ତ ରେ। ଲାଗୁଛେ କି ନି କହ? ଭଲ୍ ଲାଗୁଛେ ବୋ। ତୋତେ ଯେ ନାନୀ ଭଲ୍ ଲାଗଲା କି ନି? ଅଇନ୍ ନି ଲାଗେ? ତୋତେ ସୁକାନ୍ତି? ଟା ଲାଗୁଛେ। ହାଁ? Hello everyone, welcome back to my channel. ଜୟ ମା ସମଲେଇ। ଆଜିକା ଯିବାର ଅଛେ ୱିଡର ମେସିନ୍ ରେ ଧାନ ବିହିଡ଼ି। ଦେଖି ପାରୁଥିବ ୱିଡର ମେସିନ୍। ଆଉ ଚାଲ ଇଆଡ଼େ ନାସ୍ତା ଫାସ୍ତା ଟିକେ କରିଦେମା, ମା କାଣା ବନେଇଛନ୍। ଇଆଡ଼େ ସୁମିତ ଇଟା ନାସ୍ତା କରୁଛେ। ଦେଖି ପାରୁଥିବ ଲଦା ପିଠା ବନା ହେଇଛେ। ଚାହା ସାଙ୍ଗେ ଇଟା ଖୁଆଣ କରୁଛେ ନି ଗା ସୁମିତ? ବାପା ତାପରେ ଇଟା ୱିଡର ମେସିନ୍ କେ ବାହାର କରିଛ। ଦେଖି ପାରୁଥିବ, ଇତାର ଚକା ଫିଟ୍ କରମୁ ଲୋହାର। ଆଉ ଇ ପାଖେ ଏକା ହିଁ ଅଛେ, ପାଖେ ହିଁ ଅଛେ, ଜହ ଦୂର ନାଇଁ ନ। ର, ମତେ ଯେ ବାହାର କର। ଗାଇସ୍, ସେନ ଅଛେ, ର, ଦେଖେଇ ଦଉଛେ ତମକୁ। ହେ ତାଲ ଗଛର ତାର ତଲର ଡୁଲି, ତାଲ ଗଛର ତଲର ଡୁଲିକେ ବିହିଡ଼ବାର ଅଛେ। ଆଉ ଇହାଦେ ଏଟାକେ ଲୋହା ଚକା ଲଗାବାର ଅଛେ, ଇ ଚକା ଖୋଲିକରି। ୟା, ହେନ ଥେ, ହେନ ଥେ କରି ଲଗା ଲଗି। ଚାଲ, ଲୋହା ଚକାକେ ନେମା, ଲୋହାର ଚକାକେ ନେମା, ଏଟାକେ ଫିଟ୍ କର୍ମା। ଦେଖି ପାରୁଥିବ ଦୁଇଟା ଅଛେ, ଏଥିନେ ହିଁ ବିହିଡ଼ିସୁଁ। ଧର୍। ଆଉ ଗୁଟେ ଆନି ଯାଉଁ ଗାଇସ୍, ର। ଆଉ ଗୁଟେ ଅଛେ। ବିହିଡ଼ବାଟା ତ ବହୁତ କଠିନ। ସକାଲୁ ସକାଲୁ ହଇରାଣ। ପେଟ୍ରୋଲ ଅଛେ କି ନି? ଅଛେ, ଅଛେ। ଜାଗାକେ ବି ଆନି ସାରଲେନ ଗାଇସ୍, ଦେଖି ପାରୁଥିବ ଏଟା ଇନ ବିହିଡ଼ବାର ଅଛେ। ମାଲିକ ନି ଆସବାର, ଯାହାର ଡୁଲି ହେଟା ଆସୁଛତି ଇହାଦେ, ତାପରେ ଦୁଇଟା ଏକ କଦାମା ଦେଖି ପାରୁଥିବ। ଗାଇସ୍, ୱିଡର ମେସିନରେ ଧାନ ବିହିଡ଼ି କରି ଆସଲା ପରେ ମୁଇଁ ଇଟା ଗାଧେଇ ବୁଡ଼ି କରି ଫ୍ରେଶ ହେଇଗଲି ନ। ଆଉ ଦେଖି ପାରୁଥିବ, ଇଟା ଆମର ୱିଡର ମେସିନ ପୁରା କାଦୋ କାଦୋ ହେଇଯାଇଛେ। ଆଉ ମୁଇଁ ତ ପୁରା ଗାଧେଇ ଦେଲି। ସୁମିତ ତ ଭିଡିଓ ବନାଲା ଯେ ଟିକେ ଟିକେ 12 ସେକେଣ୍ଡ, 13 ସେକେଣ୍ଡର ବନାଲା। ଲଙ୍ଗ ଟିକେ ବନାବୁ କହିଲି ଯେ ସର୍ଟ ସର୍ଟ ବନେଇଦେଲା। କାଁ କର୍ମା? ଆଉ ଇଆଡ଼େ ଦେଖି ପାରୁଥିବ, ସୁମିତ ଇଆଡ଼େ ଫ୍ରି ଫାୟାର ଖେଲୁଛେ ହଟସ୍ପଟ ନେଇକରି। ଆଉ ଇଆଡ଼େ ଦେଖମା, ମୋର୍ ମା ଆଲୁ ଉଛଲଉଛ। କାଁ କରବୁ ଗୋ ଆଲୁ? ଆମର୍ ନାନୀ, ବୁଢ଼ୀ ମୋର୍ ନାନୀ। ଭଜା କରମି। ହେଁ? ଭଜା କରମି। ଗୁପଚୁପ୍ ପରେ ବନାବୁ ଗୋ? ହେତି ଲେଟ୍ ସିଝିଛୁ। ତୁନ୍ ବି ରାନ୍ଧବୁ। ହେଟା ବି ଅଛି, ଏଇଟା ଉଚଲାଲାଟା। ଆଉ ଇଆଡ଼େ ଏଇଟା ଉଚଲଉଛ। ଆଉ ହେଟା ଭାତ ରନ୍ଧା ଯାଉଛି। ମୋର୍ ନାନୀ ଏଇଟା ଉଚଲଉଛ। ତୁଇ ତ ପୁରା ସବୁକେ ପକେଇ ଦଉଛୁ। ନି ପକାବା। ଅବକି ଛାଲି ଛାଲି ନି ସିଝବା। ହେଁ? ରେଠିଆ ରେଠିଆ ହେଇଯାଇଛେ। ଏଇଟା ଉଛିଲା। ଏଟା ଉଛିଲେ କେନ? ଗାଇସ୍, ଗୁପଚୁପ୍ ବି ରେଡି ହେଇଗଲାନ। ଇହାଦେ ମୋର୍ ମା ବନେଇ ବୁନା ସାରଲେନ। ଏଇଟା ଦେଖୁଥ କେନ୍ତା ଖାଣା ଯାଉଛି ଯେ। ଏଟା ସୁମିତକେ ଦେଖ କେନ୍ତା ଖୋଉଛେ ଯେ। ଇଆଡ଼େ ଯେ ଆଲୁ, ଇଆଡ଼େ ପାଏନ୍, ତେତେଲ ପାଏନ୍। ଦିଅ ରେ ମତେ ବି। କେତେ କେତେଟା ଖାଇବ? ସୁମିତ, ତୁଇ କେତେଟା ଖାଇ ପାରବୁ ରେ? ହେଁ? ସବୁ? ତୁଇ ଯେ ଗୋ ମା, କେତେଟା ଖାଇବୁ? ଦିଅ ନା ବେ ଆଡ଼େ ମତେ ବି। ଦେ ତ, ଗୁଟେ ଭରି ଗୁଟେ ଦେ ଏଠି। ଏଠି ନି ଭରି ଦେ। ଏଠି ନି ଦେ। କିଏ ଟିକେ ଭର୍ ନ ରେ? ଭର୍ ନ ରେ। ଭରି ଗୁରି ଗୁଟେ ଦେଲେ କେଁ ହେସି? ଦେ ତ ଗୁଟେ ଭରି ଗୁରି। କେରେ ଧରବୁ? ପାନ ରେ। ଦେଖ ଟିକେ, ଦେଖ ରେ। ବଢ଼ିଆ ଲାଗୁଛେ ତ ରେ। ଲାଗୁଛେ କି ନି କହ? ଭଲ୍ ଲାଗୁଛେ ଗୋ। ତୋତେ ଯେ ନାନୀ ଭଲ୍ ଲାଗଲା କି ନି? ନି ଲାଗେ? ତୁ ଖାବୁ, ହାଁ? ତୋତେ ସୁକାନ୍ତି? ବଢ଼ିଆ ଲାଗଲା। ଇ ତ କେତେଟା ଖେଇଦେଲାନ ରେ। ବୁଢ଼ୀ ମାନେ ଏନ୍ତା ଖେଇ ନି ଜାନ। ତେତେଲ୍ ପାଏନ୍ ଖଟା ଟିକେ ନି ଲାଗବନି ସେ। ଖଟା ଲାଗୁଛେ। ହେଁ? ଗାଇସ୍, ଇଟା ଦେଖି ପାରୁଥିବ, ମୁଇଁ ସୁରେନ୍ଦ୍ର ଘରର୍ ଛତ୍ ଉପରକେ ଆସି ଯାଇଛେଁ। ସୁରେନ୍ଦ୍ର ଘରର୍ ଛତ୍ ଉପର୍ ଇଟା ଦେଖ, ଇଟା ସୁରେନ୍ଦ୍ର ଘରର୍ ଛତ୍ ଉପର୍। ଇଆଡ଼େ ସୁମିତ ଅଛେ, ଆଉ ମୁଇଁ ଇଆଡ଼େ ଅଛେଁ, ଆଉ ସୁରେନ୍ଦ୍ର ତଲେ ଅଛେ, ନି ଆସି। ଆଉ ଆମର୍ ଛତ୍ ଉପର୍ ଇଟା। ଆଉ ଗାଇସ୍, ଇଆଡ଼େ ତ ଆମର୍ ବେର୍ ଅଛେ, ଦେଖେଇ ଦଉଛେଁ, ଚାଲ ତୁମକୁ। ଇଆଡ଼େ, ହେଟା ପଛଆଡ଼େ ବେର୍ ଅଛେ, ଆଉ ହେଟା ମୋର୍ ଦାଦା ଘର ଛତ୍ ଉପର୍। ଆଜିର୍ ବ୍ଲଗ୍ ଭଲ୍ ଲାଗଲା ବୋଇଲେ ଲାଇକ୍ ଟେ କରିଦେବ, ସବସ୍କ୍ରାଇବ୍ ଗୁଟେ କରିଦେବ, ଆଉ ଗୁଟେ ନୂଆ ବ୍ଲଗ୍ ରେ ଦେଖା ହମା। तब तक के लिए बाय बाय।